ପକ୍କା ରାସ୍ତା, ନା ପିଇବାର ପାଏନ୍, ନା ହିଁ ଶିକ୍ଷା ବ୍ୟବସ୍ଥା। ଆଦିବାସୀ ଲୋକଙ୍କର ଦୁଃଖ କିଏ ବୁଝସି? ପ୍ରତିଶ୍ରୁତିନେ ଅଟକିଛେ ଯୋଜନାମାନେ, ମଜାକ ପାଲଟିଛେ ସବୁ ସରକାରୀ ସୁବିଧା। କଳାହାଣ୍ଡି ଜିଲ୍ଲା ନର୍ଲା ବ୍ଲକ ଅସୁରଗଡ଼ ଗଡ଼ପଡ଼ାର 30 ପରିବାର ସ୍ୱାଧୀନତାର ଏତେ ବଛର ପରେ ବି ପରାଧୀନ ରହେଲା ବାଗିର୍ ଜୀବନ କାଟୁଛନ୍। ଗାଁକେ ଭଲ୍ ରାସ୍ତା ଖଣ୍ଡେକ ନାଇଁ ଥିବାନୁ ପାଏନ୍ ଟୁପେ ଲାଗିର୍ କଲବଲ। ଗାଁର ଯେନ୍ ଆଡ଼େ ଦେଖ, ସିଆଡ଼େ ଚାଲ୍ ଛପର ମାଏଟ୍ ଘର୍। ଆବାସ ଯୋଜନାନେ ଘର୍ ଲାଗିର୍ ବହୁତ ଥର ପ୍ରଶାସନକେ ଭେଟିଥିଲେ ବି ଆଏଜ୍ ତକ୍ ସମାଧାନ ହେଇ ନି ପାରଲା। ଯାହାକେ ନେଇକି 30 ଆଦିବାସୀ ପରିବାର ଇଥର ଭୋଟ ନାଇଁ ଦେବାର ଜିଦ୍‌ନେ ଅଡ଼ି ବସିଛନ୍। ଦାବି ପୂରଣ ନାଇଁ ହେଲା ତକ୍ ଆନ୍ଦୋଳନନେ ବସି ରହେବେ ବୋଲି କହିଛନ୍। ରୋଡର ସୁବିଧା ନାଇଁ, ଘରର ସୁବିଧା ନାଇଁ, ପାନିର ସୁବିଧା ନାଇଁ। ଆର୍ ଦେଖ, ଆମର୍ ପିଲା ଛୁଆମାନେ ବି ତ ପାଠ୍ ପଢ଼ି କରି ଅଛନ୍, ବାହାରୁ ଆନି କରି ଇନେ ଯୁଗଉଛେ। ଆମର୍ ଇନର୍ ଲୋକ୍ ଇଟା ହେମାଡ଼େ ଅଛନ୍ ପଢ଼ା ପିଲାମାନେ। ଅସୁବିଧା ବୋଇଲେ ସବୁ ତ ଅସୁବିଧା ହଉଛେ। ହଏ, ବର୍ଷା ଦିନେ ନଦୀକେ ହିଟି ପଡ଼ି ପଡ଼ି ଗାଧି ଯାଉଛୁଁ। ହିରେ ନେ, ରାସ୍ତା ନାଇଁ ନା। ଭୂପେନ୍ଦ୍ର ସିଂ ଆସିଛନ୍ତି, ଆସବେ, ଆସିଲେ ଆମର ଦୁଃଖର କଥା କହିବୁ ବୋଲିକରି ଖୁବ୍ ଭାବିଥିଲୁ ଆଜ୍ଞା, କିନ୍ତୁ ସେ ନେଇ ଆସି ତ ଆମକୁ ବହୁତ ମନ ଦୁଃଖ ଲାଗିଲା ଆଜ୍ଞା। ସେଥିର୍ କାଜେ ଆମେ ଭୋଟ ବର୍ଜନ କରିବୁ, ଯେହେତୁ ଆମେ ନେତା ମନ୍ତ୍ରୀ ବାଛି କରି ଆମେ ଭୋଟ ଦେବୁ, ଯିଏକି ଆମର ଦୁଃଖ ଶୁଣିବେ। ଏ ଜାଗାକୁ ସରକାର କେବେ ବି ଦୃଷ୍ଟି କରୁନାହିଁ। ଆସିକରି କହିଦେ ସବୁ କରିଦେମୁ, ସବୁ କରିଦେମୁ, କିଛି କରିନାହିଁ। ଖାଲି ଠାକୁରଙ୍କ ଦର୍ଶନ କରି କରି ପକେଟରେ ହାତ ପୂରେଇ କରି ସମସ୍ତେ ନେତା ଫେତା ମାନେ ସବୁ ପଳଉଛନ୍ତି। ରୋଡ଼ ନାଇଁ, ରାସ୍ତା ନାଇଁ, କିଛି ନାଇଁ। ପୂଜାକୁ ଯେତେବେଲେ ଆମେ ଯିବୁ, ବଡ଼ ହଇରାଣରେ କରି ଆମର ବାସିନ୍ଦା ମାନେ ଯାଉଛନ୍ତି। ସେନ୍ତା କଳାହାଣ୍ଡି ଜିଲ୍ଲା ସିନ୍ଧିପଦ ପଞ୍ଚାୟତର ଟିଟ୍ରିପଡ଼ାକେ ଏବେ ତକ୍ ରାଜସ୍ୱ ଗାଁର ମାନ୍ୟତା ନାଇଁ ମିଲଲା। ପକ୍କା ରାସ୍ତା ପାଲଟିଛେ ସାତ ସପନ। ସେନ୍ତା ଗାଁନେ ଆଏଜ୍ ତକ୍ ବୋରୱେଲଟେ ବି ଖୋଲା ନାଇଁ ଗଲା। ଛୁଆଙ୍କର ପାଠପଢ଼ା ତ ନାଇଁ କହେବାରଟା ଭଲ୍। ଅଙ୍ଗନବାଡ଼ି କେନ୍ଦ୍ରଟେ ନାଇଁ ଥିବାନୁ ଛୋଟ ଛୋଟ ଛୁଆମାନେ କାହିଁ କେତେ ଦୂର ଗାଁକେ ଯାଉଛନ୍ ପଢ଼ବାର୍ ଲାଗି। ଯାହାକେ ନେଇକି ଅସନ୍ତୋଷ ବଢ଼ୁଥିବାର ବେଲକେ ଟିଟ୍ରିପଡ଼ାବାସୀ ଇଥର ନିର୍ବାଚନନେ ଭୋଟ ନାଇଁ ଦେବାର ଚେତାବନୀ ଦେଇଛନ୍। ଥୁଆମୂଲ ରାମପୁର ଗୋଷ୍ଠୀ ଉନ୍ନୟନ ଅଧିକାରୀଙ୍କୁ ଇଥିର୍ଲାଗି ଦସ୍ତଖତ ସାଙ୍ଗେ ଗୁଟେ ଦାବିପତ୍ର ଦେଇଛନ୍। ଛୋଟିଆ ଛୁଆ ଗୁଟେ, ତା ପାଇଁ ଗୁଟେ ପ୍ୟାରେଣ୍ଟସ୍ ଯିବ, ସବୁଦିନ ପ୍ୟାରେଣ୍ଟସ୍ ଯିବା ପାଇଁ ସେଇଟା ବି ସମ୍ଭବ ନାହିଁ। ଏଇ ସବୁଦିନ ସନ୍ଧ୍ୟାରେ ଯିବା, ସକାଳେ ଯିବା, ଆମର ତ ଜାଣୁଛନ୍ କୁଲି କରି କେନ୍ ଡଙ୍ଗର ପାହାଡ଼ ଏଇ କାମ କରି କରି ଆମର ଲୋକମାନେ ସବୁ ବଞ୍ଚବାଟା। ତ ଇ ସବୁ ଯଦି ସେ ଛୁଆକେ ଯଦି ନିଆ ଅଣା କରବେ, କାମରୁ ବଞ୍ଚିତ, କାମ ଯଦି କରବେ, ଛୁଆ ପିଲାମାନକେ ଇ ସବୁ ଅସୁବିଧା। ତ ଏଇ ସବୁ ଅସୁବିଧା ଲଗି କରି ଅଙ୍ଗନବାଡ଼ି କେନ୍ଦ୍ର ଗୋଟେ ହଉ ବୋଲିକିନା ଆମର ଦାବି ରହିଲା। ରେଭିନ୍ୟୁ ଭିଲେଜ ହେଲେ ନାଇଁ କି ଆଜ୍ଞା, ଆମକେ ଯେନ୍ ଅଙ୍ଗନବାଡ଼ି, ତାପରେ ଆମର ପ୍ରାଇମେରୀ ସ୍କୁଲ ହେବା, ଦେନ୍ ପାନୀୟ ଜଳ ଟିକେ ଯେନ୍ଟା ହଉଛେ, ଏବେ ଯେନ୍ ଆମର ଗଭର୍ନମେଣ୍ଟ, ଓଡ଼ିଶା ଗଭର୍ନମେଣ୍ଟ ଯେନ୍ଟା ବସୁଧା ଯୋଜନା କରିଛେ ନାଇଁ କି ଆଜ୍ଞା, ଯୋ ପ୍ରତି ଗାଁକେ ବୋରୱେଲ ଖୁଲବାର ଅଛେ, ସବୁ ବୋରୱେଲ ଯାଇକରି ଶ୍ରୀମସ୍କାରେ ଖୁଲା ହେଇଛେ ଆଜ୍ଞା, ଆମର ଗାଁରେ ଗୋଟେ ବି ବୋରୱେଲ ନାଇଁ ନା। ସିଆଡ଼େ ବରଗଡ଼ ପଦମପୁରର ଗମ୍ଭାରୀଡି ଗାଁନେ ବି ଭୋଟ ବର୍ଜନ କରବାକେ ଧମକ ଦେଇଛନ୍ ଗାଁ ଲୁକେ। ଗାଁନେ ପ୍ରାୟ 800ନୁ 1000 ଲୁକ୍ ରହୁଥିବାର ବେଲକେ ପାଠ ପଢ଼ବାର୍ ଲାଗି ସ୍କୁଲଟେ ନାଇଁନ। ଗାଁନେ ଗୁଟେନ ସ୍କୁଲ ଥିବାର ବେଲକେ ସେଟା ଏବେ ଅନ୍ୟ ଗୁଟେ ଜାଗାକେ ବଦଲି କରାଯାଇଛେ। ଗାଁନୁ ସ୍କୁଲ ସ୍ଥାନାନ୍ତରଣକେ ବିରୋଧ ସଙ୍ଗେ ସ୍କୁଲ ନାଇଁ ତ ଭୋଟ ନାଇଁ କହିକି ପ୍ରତିବାଦ କରୁଛନ୍ ଗାଁ ଲୁକେ। ଆମେ ଡିଓ, ବିଇଓ, ଆମେ ତ ଜାଣୁଛ ଗାଁ ଗହଲି ଲୋକ୍, ମୁରୁଖ୍ ଲୋକ୍ ଆଜ୍ଞା, ବହୁତ ଅଫିସକେ ଦୌଡ଼ିଲୁ, ପଦମପୁର ଗଲୁ, ବରଗଡ଼ ଗଲୁ, ସମ୍ବଲପୁର ଗଲୁ, କେନ୍ସି ଆଜ୍ଞା ମାନେ ଆମର୍ କଥା ନି ଶୁନଲେ, ସବୁ ନ ଆପ୍ଲିକେସନ୍ ମାନେ ଦେଲୁ। ବେଲେ ଆମେ ଭାବଲୁ ଇଟା ଭୋଟ ଟାଇମ୍ ଏ, ଇଲେକ୍ସନ୍ ଟାଇମ୍ ଏ, ମାନେ ଆମେ ଭୋଟ ବର୍ଜନ କରିଦେମା, ସ୍କୁଲ ତ ଆମକୁ ନି ଦେଲେ ସରକାର, ଆମର୍ ଡାକ୍ ନି ଶୁନଲେ ବୋଲିକରି ଇଟା ଭୋଟ ବର୍ଜନ କରବାର୍ ଲାଗି ଆମେ ବସିଛୁ ଆଜ୍ଞା। ଚେକ୍ କରି ଏତେ ସବୁ ଆମର କରତେ ବେଲେ ଆମେ ଭଲ୍ ହେତା ବୋଲିକିରି ଭାବୁଛୁଁ। ସେଥିରୁ ଉଠେଇ ଦେଇ ବେଲେ ସରକାରୀ ହିସାବେ ଯଦି ଉଠିଛେ ଆମର୍ ଗାଁ ସ୍କୁଲ ବେଲେ ସେଟା ଗୁଟେ ଆମେ ଭାବି ପାରତୁ, ଅଲଗା କଥା। ଆମେ ସରକାରୀ ହିସାବେ ଆମର୍ ସ୍କୁଲ ନାଇଁ ଉଠି, ଯେନ୍ ହିସାବେ କହିଲେ ଛୁଆ କମ୍ ହେଲେ ସ୍କୁଲ ଉଠବା ବୋଲିକିନା, ଛୁଆ ବି ତ କମ୍ ନାଇଁ ନ ଆମର୍ ଗାଁ ଥିନ୍। ଛୁଆମାନଙ୍କର ସୁବିଧା, ମୁଇଁ ଯେତେବେଲେ ପଢୁଥିଲି ଆଜ୍ଞା, ଆମର୍ ଇ ସ୍କୁଲରେ ତିନ୍ କ୍ଲାସ୍ ପାଠ ଥିଲା। 20-25 ବର୍ଷ ପରେ ମୋର୍ ପୁଅ ପଢ଼ଲା ବେଲେ ପଞ୍ଚମ ଶ୍ରେଣୀ ହେଲା। ତାର୍ କିଛି 25 ବର୍ଷ ପରେ ମୋର୍ ନାତିକେ ପଢ଼ାବାର୍ ଲାଗି ସ୍କୁଲ ନାଇଁନ। ଆମେ ଭୂତି କରି ଖାଇଯିମୁ ନା ଛୁଆକେ ପଦମପୁର ଟିଉସନ୍ ଦେମୁ? ତେଣୁକରି ଆମେ ସରକାରକେ ଅନେକ ଜାଗା ଯାଇକରି ଆମେ କହୁଛୁଁ ଯେ ଆମକର୍ଟା ତୁମେ ସ୍କୁଲ ଖୁଲି ଦିଅ। ନିର୍ବାଚନ ପରେ ନିର୍ବାଚନ ଆଉଛେ, ଭୋଟ ନେଇକିନା ଜିତୁଛନ୍ ନେତାମାନେ, ହେଲେ ଭୋଟରଙ୍କୁ ଦେଉଥିବାର ପ୍ରତିଶ୍ରୁତି ସବୁ ଭୁଲି ଯାଉଛନ୍। ଏବେ ତକ୍ ବି ପାଏନ୍, ଶିକ୍ଷା ଆର୍ ଖଣ୍ଡେ ପକ୍କା ରାସ୍ତା ବାଗିର୍ ମୌଲିକ ସୁବିଧାନୁ ବଞ୍ଚିତ ଲୋକମାନେ। ସେଥିର୍ଲାଗି ତ ଇଥର ହକ୍ ନାଇଁ ତ ଭୋଟ ନାଇଁ। କଳାହାଣ୍ଡି ଜିଲ୍ଲାନୁ ଯଶବନ୍ତ ଧାଙ୍ଗଡ଼ା ମାଝୀ ଆର୍ ବରଗଡ଼ ବିଜେପୁରନୁ ଆଦର୍ଶ ନାଥଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।